ଚଲେଇଥିଲି, ମାନେ ଯେତେବେଲେ ମୁଇଁ 4 କ୍ଲାସ୍ ପଢ଼ୁଥିଲି। 5 କ୍ଲାସ୍ ପଢ଼ଲା ପରେ ଫେର୍ ହେନ୍ତା ସ୍କୁଟି ଚଲେଇଥିଲି। ତାପରେ ହେତେବେଲେ ଭାଇ ଗ୍ରେଟଫୁଲ୍ ହେମାନଙ୍କର୍ ଲାଗି, thank you କି ହେମାନକେ ମୁଇଁ ଯେତେବେଲେ ଗାଡ଼ି ମାଗୁଥିଲି, ମାନେ ଦେଇ ଦଉଥିଲେ। ମାନେ କୁଆଡ଼େ? ହେଁ? ଆ ଯିବା, ବୁଲ୍ ଯିବା। ଓ hello everyone, welcome back to my channel. ଯେ ଯେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରି ଭାଇ, ଜଲଦି ଜଲଦି ସବସ୍କ୍ରାଇବ୍ କରିଦିଅ ଭାଇ। ଗାଁର ବ୍ଲଗ୍ସ ମାନେ ପୁରା ଖତରନାକ ବାଲା ଆସୁଛେ, ତମେ ଦୁଇଟା ବ୍ଲଗ୍ସ ନୁ ଦେଖି ସାରିଥିବ। ତ ଜଲଦି ଜଲଦି ସେୟାର କର ଟିକେ ଭାଇ, ବହୁତ ଟିକେ ଭଲସେ ରିଚ୍ ଯାଉ। ତ ମୁଇଁ ତମକୁ ଯେନ୍ତା କହିଦେଲି ଭାଇ, ମୋର୍ ବୁଲେଟ୍ ତ ଭାଇ ଆସି ନାଇଁ ପାରଲା ମୋର୍ ଚାବିଟା। ମତେ ଲାଗୁଛେ ଆଉ 5-6 ଦିନ ଲାଗିଯିବା ସେ ବୁଲେଟ୍ର ଚାବି ଆସବାର୍ ଲାଗି। ତ ଏବେ ସ୍କୁଟିରେ ହିଁ କାମ ଚଲାବାକେ ପଡୁଛେ। ତ କାଁ କର୍ମା, କିଛି କଥା ନାଇଁ, ସବୁ ଜିନିଷ୍ ମ୍ୟାନେଜ୍ କରବାକେ ପଡ଼ବା। ତ ଏବେ ମୁଇଁ ପ୍ଲାନ୍ କରୁଛେଁ ଟିକେ ବୁଲି ବୁଲା କରି ପଲେଇ ଆସ୍ମି, ଆଗାଡ଼ୁ ଟିକେ ବୁଲି ବୁଲା କରି ତମକୁ ଦେଖଉଛେଁ। ଏକ୍ଚୁଆଲି କାଲି ମୋର୍ କଥା କିଛି ନାଇଁ ମାନଲା, ମୁଇଁ ଯେନ୍ କାମ୍ କରବାର୍ ଲାଗି କହେଲି, ବାକି ବୁଲେଟ୍ ନାଇଁ ନିଏ ଭାବୁଥିଲି, ତ ବାକି ବୁଲେଟ୍ ନଉଛେ ନାଇଁ କେଁ? ହେଁ? ଏ ରାସ୍ତା ଯାଉଛ, ଏ ରାସ୍ତାରୁ ଯଦି ତମେ ସିଧା ଯିବ, ଦେନ୍ ଦାରିଙ୍ଗବାଡ଼ି ଆଏସି। Look at the view, man. ଓହୋ, କାଁ ଭାଇ ପୁରା ଉଡ଼ଉଛନ୍ ନା ଗାଡ଼ି। ଏକ୍ଚୁଆଲି ଏନ୍ତା ଟର୍ନିଂ ମାନକେ ଗାଡ଼ି ନାଇଁ ଉଡ଼ାବାର୍ କଥା ଭାଇ, ସ୍ଲୋ ଯାଅ ଭାଇ, ଜୀବନ ଭାଇ ବଡ଼ ୟା, କେନ୍ତା ଉଡ଼ଉଛ ଖତରା। ତ ଇଟା ଯେନ୍ ତମେ ଦେଖୁଛ ଭାଇ, ପାହାଡ଼, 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 ଖାଲି ପାହାଡ଼। ଓହୋ, ଥଣ୍ଡା ପାହାଡ଼, ମସ୍ତ। ଏବେ ଟିକେ ଯିମା ଆଗକେ, ବୁଲି ବୁଲା କରି ଆସ୍ମା ଟିକେ, ମାନେ ଚିଲ୍ କରବାର୍ କଥା ଆଉ ମାଇଣ୍ଡ ଫ୍ରେଶ୍ କରବାର୍ କଥା ଭାଇ। ତ ଯାଇକରି ଟିକେ ବୁଲି ବୁଲା କରି ପଲେଇ ଆସ୍ମା, ମସ୍ତ ଲାଗୁଛେ। ବାକି ମାନେ ରାସ୍ତା ତ ଭାଇ ବହୁତ ଭଲ୍ ଅଛେ, ତାର୍ ସାଙ୍ଗେ ପାହାଡ଼, ତାର୍ ସାଙ୍ଗେ ଭାଇ ଥଣ୍ଡା ପବନ, ପୁରା ମସ୍ତ ବାଲା ହାୱା, ସବୁ ଆଡ଼ୁ ଏକ ନମ୍ବର ଅଛେ। ତ ଆଡ଼ୁ ଯାଇକରି ବୁଲି ଆସୁଁ। ତମେ ଟିକେ କମେଣ୍ଟ କରିଦିଅ, ଏଇ ଲୁକ୍କେ ତମେ ଯଦି ଆଇଥିତ କାଣା କହିଥିତ? ଖତରା ଲାଗୁଛେ, ଖତରା। ମତେ ସମ୍ବଲପୁରୀର ଦୁଇ ତିନିଟା ୱାର୍ଡ ମତେ କମେଣ୍ଟ କର, ଯେନ୍ଟା କି ପୁରା ଖତରନାକ, ଖେଲ, ଏନ୍ତା ଟାଇପ୍ର ୱାର୍ଡ ମାନେ ଯେନ୍ଟା ପୁରା ୟୁଜ୍ କରିହେବା ଏଇ ଜାଗାରେ। ଏନ୍ତାଟା ମତେ ଗୁଟେ ଦୁଇଟା ମାନେ ଯେତେ ପାରୁଛ ଭାଇ ମତେ ତଲେ ଟିକେ କମେଣ୍ଟ କର। ଏକ୍ଚୁଆଲି ମୁଇଁ ଯାଉଥିଲି, ରାସ୍ତାରେ ହିଁ ମୁଇଁ ଯାଉଥିଲି, ତାପରେ ଯେନ୍ ଦେଖଲି ଭାଇ, ମାନେ ତମକୁ କିଛି ଟାଇମ୍ ଲାପ୍ସ ଦରକାର ନାଇଁ ପଡ଼େ, ଯେନ୍ ହିସାବେ ଭାଇ ଇଟା ମାନେ ଫଗ୍ଟା ଯାଉଛେ, ଫଗ୍ କି କ୍ଲାଉଡ୍ କାଣା, ଫଗ୍ ହିଁ, ଯେନ୍ ସ୍ପିଡ୍ରେ ଯାଉଛେ, ମୁଇଁ ତମକୁ ଦେଖଉଛେ, ମାନେ ବିଲିଭ୍ ନାଇଁ ହେବାର୍ ଭାଇ। ଏଦେ ଦେଖ, ହେଁ, କେନ୍ତା ଯାଉଛେ ଭାଇ। ମାନେ ଅଲଗା ମାନେ କାଣା କରସନ୍ କି ଟାଇମ୍ ଲାପ୍ସ କରସନ୍, ସେ ହିସାବେ ଇଟା ଭାଇ ସ୍ପିଡ୍ ସ୍ପିଡ୍ ଯାଏସି। ବାକି ଇଟା ବିନା ଟାଇମ୍ ଲାପ୍ସରେ ଭାଇ ଯାଉଛେ, ମାନେ, ଓଃ, ମାନେ ଦେଖିଦେଲେ ପୁରା ଦିଲ୍ ଖୁସ୍ ହେଇଯିବା ପୁରା, ବିନା ଟାଇମ୍ ଲାପ୍ସରେ। ଗାଡ଼ି ଚଲେଇବୁ? ଛୋଟ ଅଛୁ ରେ, ଚଲେଇ ପାରିବୁ କି ନାଇଁ? ହେଁ? ପାରିବୁ କି ନାଇଁ ଚଲେଇ? ହେଁ? ହଉ, ହଉ, ତୁ ବଡ଼ ହେଇଯା, ତାପରେ ତୋତେ ଶିଖା ହବ। ଆକ୍ଚୁଆଲି ଇ ଯେନ୍ କହେଲା କି ଗାଡ଼ି ଚଲାମି ବୋଲି ଭାଇ, ମୋର୍ ଛୁଆ ଦିନର୍ କଥା ସୁର୍ ପଡ଼ିଗଲା। ଆକ୍ଚୁଆଲି ମୁଇଁ ଯେତେବେଲେ 4 କ୍ଲାସ୍ ପଢ଼ୁଥିଲି, ମାନେ ମତେ କେତେ 8-10 ବରଷ ହଉଥିବା, ସେତେବେଲେ ମୁଇଁ ଭାଇ ସ୍କୁଟି ଚଲଉଥିଲି। ମାନେ ଯେତେବେଲେ ମୁଇଁ 4 କ୍ଲାସ୍ ପଢ଼ୁଥିଲି, 5 କ୍ଲାସ୍ ପଢ଼ଲା ପରେ ଫେର୍ ହେନ୍ତା ସ୍କୁଟି ଚଲଉଥିଲି। ତାପରେ ମୋର୍ ହେନ୍ତା ସୋର୍ ଅଛେ, ଯେତେବେଲେ ମୁଇଁ 5 ପଢ଼ୁଥିଲି, ମୋର୍ ଭାଇ ଜଣଙ୍କର ସାଙ୍ଗେ ମୁଇଁ ବାଇକ୍ରେ ଯାଇଥିଲି। ତ ତାପରେ ମୁଇଁ କହିଲି ବାଇକ୍ ଟିକେ ଚଲେଇମି। ବାକି ବାଇକ୍ କାଣା, ସ୍କୁଟି କାଣା, ତମେ ସେଟା ମସ୍ତ ଏକ୍ସିଲରେଟ୍ କରବ, ଆରାମସେ ଯିବ। ବାକି ବାଇକ୍ରେ କାଣା ହେସି କି ସେ ଗିୟର୍ ଚେଞ୍ଜ ହେସି ବୋଲେ। 5 କ୍ଲାସ୍ ବୋଲେ ମୁଇଁ ଯେତେବେଲେ 10 ବରଷ ହଉଥିଲା, ମତେ 10 ବରଷ ହଉଥିଲା, ସେତେବେଲେ ମୁଇଁ ଆର୍ କାଣା ଜାନିଛେ କେନ୍ତା କାଣା, ଭାଇ କିଛି ନାଇଁ ଜାନଥି। ତ ହେଟା ଧୀରେ ମାନେ କାଁ ବଲସନ୍ କି ଗିୟର୍ ମୁଇଁ ଏକ୍ସଚେଞ୍ଜ କରି କିଛି କରି ନାଇଁ ପାରଲି। ତାପରେ ଭାଇ ଆଉ ବାଇକ୍ ନାଇଁ ଚଲାଲି। ବାଇକ୍ ତାପରେ ମୁଇଁ ସେଭେନ୍ଥ ହାଫ୍ ନାହେଲେ ଏଇଟ୍ କ୍ଲାସ୍ରୁ ମୁଇଁ ବାଇକ୍ ଚଲାଲି, ଲେକିନ୍ ସ୍କୁଟିଟା ମୁଇଁ ପୁରା ଫୋର୍ଥ କ୍ଲାସ୍ରୁ ଚଲେଇଥିଲି। ତ ଆକ୍ଚୁଆଲି ଛୁଆ ଥିଲା ବେଲେ ମୁଇଁ ଯାହାକେ ବି ମାଗିକିରି ଚଲଉଥିଲି, ସେମାନେ ମତେ କେନ୍ତା ଦେଇ ଦଉଥିଲେ, ମୁଇଁ ମାଗୁଥିଲି, ମୁଇଁ ସେ ଜିନିଷଟା ଇହାଦେ ଭାବୁଛେ। ମତେ ଯଦି ଇହାଦେ କେନ୍ ଛୁଆ ଗୁଟେ ମାଗବା, ଯେନ୍ ବି 10 ବରଷର ଯଦି ଛୁଆ ମାଗବା ବୋଲେ ମୁଇଁ ଭାବମି, 5 ମିନିଟ୍ ଭାବମି, ଭାଇ ଗାଡ଼ି ପକେଇଦେବା କି କେନ୍ତା କରବା। ଲେକିନ୍ ମତେ ହେତେବେଲେ ଭାଇ ଗ୍ରେଟଫୁଲ୍ ହେମାନଙ୍କର୍ ଲାଗି, thank you କି ହେମାନକେ ମୁଇଁ ଯେତେବେଲେ ଗାଡ଼ି ମାଗୁଥିଲି, ମାନେ ଦେଇ ଦଉଥିଲେ। ମାନେ 5 କ୍ଲାସ୍ ମାନେ ଭାବୁଛ ତ। ଫଟୋ ଗୁଟେ ଅଛେ, ମୁଇଁ ସେୟାର କରମି, ସେ ଫଟୋ ଯଦି ମିଲଲା ବୋଲେ ମୁଇଁ ତମର ସାଙ୍ଗେ ସେୟାର କରମି। ଖତରନାକ ଏକ୍ସପିରିଏନ୍ସ। ଆଜି କଥା ମାନିଲୁନି, ତୋତେ ଆଜି ବୁଲେଇ ଆଣିନଥାନ୍ତି, ଜାଣିଛୁ ତ? କଥା ମାନିବୁ ତ? ହେଁ? ମାନିବୁ ତ? ହଉ, ଚାଲ, ଚାଲ, ଚାଲ। ତାରେ କ୍ରସ୍ କରିଦେଲୁ, କାଣା ମିଲିଗଲା ଦେଖ। ଏଟା ହଉଛେ ସୁରସୋ ମଷ୍ଟାର୍ଡ। ସୁରସୋ ଚାଷ ହଉଛେ। ଇତାର ପରେ ଭାଇ ଇଧର ସୁରସୋ ଯେନ୍ ବାହାର କରାହବା, ଆଉ କିଏ ଯଦି ଖାବାର୍ ଲାଗି ୟୁଜ୍ କଲା, ସେଟାକେ ଫେର୍ ତେଲ୍ ହିସାବେ ବି ସେଟା ତମେ ପେଡ଼ି ପାରବ। ଆକ୍ଚୁଆଲି କାଣା ହେଲା କି ଛୁଆମାନକେ ଭାଇ ବୁଲାବାର୍ କଥା ଇ ଏଜ୍ରେ ଭାଇ, କାଏଁ ଯେ କି ଭାଇ ମୁଇଁ ବି ସେ ଛୁଆନୁ ହିଁ ବଡ଼୍ ହେଇଛେ। ତ ମୁଇଁ ଜାନିଛେ ଭାଇ, ମତେ କିଏ ଯଦି ବୁଲେଇ ବୁଲା ନଉଥିଲା ସେତେବେଲେ କି ମତେ କେନ୍ ଜିନିଷ୍ ଘିନି ଦଉଥିଲା ବୋଲେ ମତେ ଭାଇ ବହୁତ ଖୁସ୍ ମିଲୁଥିଲା। ମାନେ ଯେନ୍ଟା କି ଏବେ ମତେ କିଏ 10,000 ଟଙ୍କା ଦେଇଦେଲେ ବି ମତେ ହେତେ ଖୁସ୍ ନାଇଁ ଲାଗ୍ବା। ସେ ଟାଇମ୍‌ରେ ଭାଇ ମତେ କିଏ ବୁଲେଇ ନେଲା, କାଣା ଘିନି ଦେଲା ବୋଇଲେ ଖୁସି। କାଏଁ ଯେ ହେତେବେଲେ ଆମର ରିକ୍ୱାରମେଣ୍ଟ ଥିଲା, ସେ ଜିନିଷ୍ ଆମର ପାଖେ ନାଇଁ ଥାଇ। ତ କିଏ ବୁଲେଇ ନେଲେ ଭାଇ ଆମକୁ ବହୁତ ହିଁ ଭଲ୍ ଲାଗୁଥିଲା। ତ ହେଥିଲାଗି ଛୁଆମାନକେ ଭାଇ ତମର ଯଦି କିଏ ରିଲେଟିଭ୍ ଅଛନ୍ କି କିଏ କାଣା ଅଛନ୍, ଏମାନକେ ବୁଲେଇ ବୁଲା ନିଅ, ଖୁସ୍ କର ଭାଇ, ହେଟା ହିଁ ପୁରା ପିଓର ହ୍ୟାପିନେସ୍। ଭାଇମାନେ, ଟାୱାର ସାମ୍ନାକେ ଆଇଛେ, ଇହାଦେ କେତେ 8 ବାଜିଛେ। ଟାୱାର ସାମ୍ନାକେ ଆଇଛେ ଭିଡ଼ିଓ ଅପଲୋଡ଼ କରବାର୍ ଲାଗି। ଭିଡ଼ିଓ ଅପଲୋଡ଼ ହଉ, ଭିଡ଼ିଓକେ ଏଣ୍ଡ କରିଦେମା ଆଉ ପଲାମା। ଆଉ କାଲି ଭିଡ଼ିଓ ଏଣ୍ଡ କରି ନାଇଁ ହେଲା, କାଏଁ ଯେ କି ଭାଇ ପୁରା ହେକ୍ଟିକ୍ ସିଡ୍ୟୁଲ୍ ଥିଲା। ତାପରେ ଆଜି ବି ମୁଇଁ ଆଉ ଏଣ୍ଡ କରି ନାଇଁ ପାରିଲି। ତ ହେଥିଲାଗି ଇହାଦେ ଏଣ୍ଡ କରିଦେମା। ତ ଆଜି ଲାଗି ବସ୍ ଏତ୍କି ଥିଲା। ଯଦି ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ନାଇଁ କରି, ଯାଇକି ଜଲ୍ଦି ଜଲ୍ଦି ସବସ୍କ୍ରାଇବ୍ କରିଦିଅ। ତମକୁ ଭିଡ଼ିଓଟା ଭଲ୍ ଲାଗିଛେ ତ ଭାଇ ଲାଇକ୍, ସେୟାର, ସବସ୍କ୍ରାଇବ୍ ନିହାତି ହେବାର ଦରକାର। ତ ଷ୍ଟେ ହେଲ୍ଦି, ଷ୍ଟେ ଫିଟ୍।